ଆଜି ମୁଇଁ ନେଇକରି ଆସିଛେଁ ଆପଣଙ୍କର୍ ଲାଗି ଖାଲି ଚାଉଲ୍ରେ ବନି ଯାଉଥିବା ରୁଆ ବାଗିର୍ ସଫ୍ଟ ଆଉ ସୁଆଦିଆ ଚକୁଲି ପିଠା। ଆଜି ମୁଇଁ ବିନା ବିରି, ଚୁଡ଼ା, ବିନା ସୁଜି ୟା ତ ବିନା ଦହିରେ ବନେଇକରି ଆପଣକେ ଦେଖାବି ଆଜିର ଚକୁଲି ପିଠା। ଇ ଚକୁଲି ପିଠା ଖାଇଲା ବେଲେ ଏତ୍କି ସଫ୍ଟ ଲାଗ୍ସି ନା, ଆପଣ କେବେ ବି ଆଉ ବିରି ଦେଇକରି ଆପଣ ନି ବନାତ୍, ଏତ୍କି ସଫ୍ଟ ହେଇଥିସି। ଆଉ ତାର୍ ସାଙ୍ଗେ ମୁଇଁ ଗୁଟେ ବହୁତ ବଢ଼ିଆ ଚଟନିର ରେସିପିଟେ ବି ନେଇକରି ଆସିଛେଁ। ଆମର୍ ଇ ଚକୁଲି ପିଠା ସାଙ୍ଗେ ଇ ଚଟନିଟା ଏତ୍କି ବଢ଼ିଆ ଲାଗ୍ସି ନା, ଆପଣ ବାରମ୍ବାର ଇ ଚକୁଲି ପିଠା ଆଉ ଚଟନିକେ ବନେଇ କରି ଖାଏବେ। ତ ଆଜିର ରେସିପିକେ ଶୁରୁ କରବାର ଆଗରୁ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ତ ରେସିପି ଆମେ ଷ୍ଟାର୍ଟ କର୍ମା। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ 1.5 କପ୍ ଇନେ ଅରୁଆ ଚାଉଲ୍ ନେଇଛେଁ, ତାକେ ରାତିରୁ ମୁଇଁ ବତରେଇ କରି ରଖିଦେଇଥିଲି। ଆପଣ ଚାଉଲକେ 5ରୁ 6 ଘଣ୍ଟା ବି ଯଦି ବତରେଇ କରି ରଖବେ, ସେଟା ବହୁତ ବଢ଼ିଆ ଭାବେ ବତରେଇ ଯିସି। ଉଷନା ଚାଉଲରେ ଯଦି ଆପଣ କରବେ ନା, ଉଷନା ଚାଉଲକେ ଟିକେ ବତରବାର ଲାଗି ଟାଇମ୍ ଲାଗ୍ସି, ଅରୁଆ ଚାଉଲଟା ବହୁତ ଜଲଦି ବତରେଇ ଯିସି। ଆଉ ଇନେ ଆପଣକେ ମୁଇଁ ଦେଖେଇଛେଁ ଭଙ୍ଗେଇ କରି ବି, ଅରୁଆ ଚାଉଲ ବହୁତ ବଢ଼ିଆ ଭାବେ ବତରେଇ ଯାଇଛେ। ଏବେ ଆମେ ତାକେ ଭଲ ଭାବେ ଧୁଇ ଦେମା ଦୁଇ ତିନି ଥର। ତ ଇନେ ଧୁଇ କରି ଆନି ଆଇଛେଁ, ଦୁଇ ତିନି ଥର ଧୁଇଲା ବାଦ ମୁଇଁ ଆପଣକେ ଦେଖଉଛେଁ। ଏବେ ଆମେ ଗୋଟେ ଗ୍ରାଇଣ୍ଡର ଜାରଟେ ନେଇଯିମା ଆଉ ସେଥିରେ ଆମେ ଚାଉଲଟାକେ ଆଡ୍ କରିଦେମା। ତ ଇନେ ଦେଖିପାରୁଥିବେ, ମୁଇଁ ସବୁ ଚାଉଲକେ ଆଡ୍ କରିଦେଇଛେଁ। ଏବେ ଏଥିରେ ମୁଇଁ 1 କପ୍ ମୁଇଁ ଭାତ ଆଡ୍ କରିଦେବି। ଯଦି ଆପଣ ସକାଲେ ବନେଇଥିବେ ଭାତ ୟା ତ ରାତିରେ ବନେଇଥିବେ ଭାତ, ସେଥିରୁ 1 କପ୍ ଆପଣ ଏଥିରେ ଆଡ୍ କରିଦେବେ। ଭାତକେ ଦେବାର ଦ୍ୱାରା ଆମର ଯେନ୍ ଚକୁଲି ପିଠାରେ ଗୋଟେ ବାଇଣ୍ଡିଙ୍ଗଟେ ଆସିଯିବା। ତ ଆମେ ଏନେ ଭାତ 1 କପ୍ ଏଥିରେ ଆଡ୍ କରିଦେମା। 1.5 କପ୍ ଚାଉଲରେ 1 କପ୍ ଆପଣ ଭାତ ଆଡ୍ କରିଦେବେ। ଏବେ ଏଥିରେ ଅଧା କପ୍ ମୁଇଁ ପାନି ଆଡ୍ କରିଦେବି। ପାନିକେ ଦେଇକରି ଆମେ ଚାଉଲଟାକେ ଭଲ ଭାବେ ପିସି କରି ଆନି ଆସମା। ଯଦି ମଝିରେ ଯଦି ଆପଣକେ ପାନିର ଦରକାର ହେବା ପିସଲା ବେଲେ, ତ ଆପଣ ମଝିରେ ପାନି ଟିକେ ଆଡ୍ କରି କରି ଆପଣ ପିସି ପାରବେ। ଏଇନେ ଦେଖିପାରୁଥିବେ, ମୁଇଁ ଚିକନ କରି କରି ପିସି କରି ଆନି ଆଇଛେଁ। ଏବେ ଆମେ ଗୋଟେ ବାଉଲରେ ତାକେ ଟ୍ରାନ୍ସଫର କରିଦେମା। ତ ଇନେ ଆପଣ ଦେଖିପାରୁଥିବେ, ଆମର ଯେନ୍ ବେଟର ଅଛେ, କେତେ ବଢ଼ିଆ ଚିକନ ହେଇକରି ପିସି ହେଇଛେ। ତ ଇ ଭାବେ ଆପଣ ଚାଉଲଟାକେ ପିସି କରି ଆନି ଆସବେ। ତ ଇନେ ସବୁଟାକେ ମୁଇଁ ଆଡ୍ କରିଦେଇଛେଁ, ଆଉ ଯାହା ବି ଜାରେ ଥିଲା ଗୋଟେ ସ୍ପାଚୁଲାରେ ମୁଇଁ ବାହାର କରିଦଉଛେଁ। ବାହାର କରି ସାରିଲା ପରେ ଯାହା ବି ଜାରେ ଥିଲା, ସେଥିରେ 2 ଚାମଚ ମୁଇଁ ପାନି ଦେଇକରି ଭଲ ଭାବେ ଗୋଲେଇ କରି ଏଥିରେ ଆଡ୍ କରିଦେଇଛେଁ। ଆଉ ତାକେ ଏବେ ଆମେ ଭଲ ଭାବେ ଟିକେ ଫେଟି ଦେମା। ଇନେ ଭଲ ଭାବେ ଗୋଲେଇ ସାରିଲା ପରେ ମୁଇଁ ତାକେ କଭର କରିଦେବି। କଭର କରି କରି ତାକେ ଆମେ ରଖିଦେମା 6ରୁ 7 ଘଣ୍ଟା ଯାଏ। ଇନେ ଯେହେତୁ ଆମେ ଇନୋ ବ୍ୟବହାର ନି କରବାର୍ ନା ସୋଢା ବ୍ୟବହାର ନି କରବାର୍, ତ ଆମେ ତାକେ 6ରୁ 7 ଘଣ୍ଟା ରଖିଦେମା। ସେତେବେଲେ ଯାଏ ଆମେ ଚଟନିଟାକେ ରେଡି କରିଦେମା। ତ ଇନେ ଗ୍ୟାସରେ ମୁଇଁ ଗୋଟେ କଢ଼େଇଟେ ବସେଇ ଦେଇଛେଁ, ସେଥିରେ ଆଡ୍ କରିଦେବି ମୁଇଁ ଚନା ଡାଲି। ଚନା ଡାଲି ଇନେ ମୁଇଁ ହାଫ କପ୍ ଆଡ୍ କରୁଛେଁ, ଆପଣ ଚାହିଁବେ ବେଲେ କମ୍ ବେଶୀ ବି କରିପାରବେ। ଚନା ଡାଲିକେ ଏବେ ଆମେ ମିଡିୟମ ଫ୍ଲେମରେ ତାକେ ଭଲ ଭାବେ ଭାଜିଦେମା, ଟିକେ ହାଲକା କଲର ଚେଞ୍ଜ ହେବାର ଯାଏ। ଭାଜି କରି ଆପଣ ନେବେ ଚନା ଡାଲିକେ, ହେଲେ ଆମର ଚଟନିଟା ବହୁତ ବଢ଼ିଆ ବନସି। ଆଉ ଇନେ ଆପଣ ଦେଖିପାରୁଥିବେ, 2 ମିନିଟ ବାଦ ମୁଇଁ ଆପଣକେ ଦେଖଉଛେଁ, ଆଉ ଚନା ଡାଲିର କଲର ଚେଞ୍ଜ ହେଇଗଲାନ। ଏବେ ମୁଇଁ ଗ୍ୟାସକେ ବନ୍ଦ କରିଦେବି ଆଉ ଗୋଟେ ବାଉଲରେ ମୁଇଁ ତାକେ ବାହାର କରିଦେବି। ଆଉ ଇନେ ଦେଖିପାରୁଥିବେ, ଚନା ଆମର ବହୁତ ବଢ଼ିଆ ଭାବେ ଭାଜି ହେଇଛେ। ଏବେ ଆମେ ଚଣାରେ ପାନିଟାକେ ଆଡ୍ କରିଦେମା। ଚଣାଟା ବୁଡ଼ବାର ଯାଏ ଆପଣ ପାନିଟାକେ ଆଡ୍ କରବେ। ପାନିଟାକେ ଦେଇକରି ଆମେ ଚନାକେ ରଖିଦେମା ଅଧା ଘଣ୍ଟା ଲାଗି, ସେଟା ଭଲ ଭାବେ ବତରି ଯିବା। ତ ଏନେ ମୁଇଁ ଛାଡ଼ି ଦେଇଛେଁ। ଇନେ ଅଧା ଘଣ୍ଟା ହେଇଗଲାନ, ଚନା ଆମର ବହୁତ ବଢ଼ିଆ ଭାବେ ବତରି ଯାଇଛେ। ଏବେ ମୁଇଁ ତାର ପାନିଟାକେ କାଢ଼ିଦେବି ଆଉ ତାକେ ଦୁଇଥର ଧୁଇଲା ବାଦ ମୁଇଁ ଇଟା ଦେଖଉଛେଁ। ଏବେ ଆମେ ଗୋଟେ ଗ୍ରାଇଣ୍ଡର ଜାରଟେ ନେଇଯିମା ଆଉ ସେଥିରେ ଚନା ସବୁକେ ଆଡ୍ କରିଦେମା। ଏବେ ଏଥିରେ ଆମେ ଆଡ୍ କରିଦେମା ନଡ଼ିଆ ଫାଲେକେ। ମୁଇଁ ଇନେ କୋରି କରି ନଡ଼ିଆଟାକେ ଆଡ୍ କରୁଛେଁ। ତ ଇନେ ଦେଖିପାରୁଥିବେ, ଗୋଟେ ଗିନା ମୁଇଁ ଇନେ ନଡ଼ିଆଟାକେ ଆଡ୍ କରୁଛେଁ। ଏବେ ଆମେ ଏଥିରେ ଲେସୁନ୍, ଅଦା ଆଉ ଶୁଖା ଲଙ୍କା ଆଡ୍ କର୍ମା। ତାକେ ମୁଇଁ ଭାଜି କରି ଆଡ୍ କରବି। ତ ସେଥିଲାଗି ମୁଇଁ ଗ୍ୟାସରେ ଚଢ଼େଇ ଦେଇଛେଁ ଗୋଟେ କଢ଼େଇଟେ। କଢ଼େଇରେ 1 ଚାମଚ ରିଫାଇନ ତେଲ ଆଡ୍ କରିଦେବି। ସେଥିରେ ଶୁଖା ଲଙ୍କା ତିନିଟା, ସାତରୁ ଆଠଟା କଲି ମୁଇଁ ଲେସୁନ୍ ଆଡ୍ କରିଦେବି, 1 ଇଞ୍ଚର ମୁଇଁ ଅଦା ଆଡ୍ କରିଦେବି ଆଉ ଟିକେ ଭୁସଙ୍ଗ ପତ୍ର ଆଡ୍ କରିଦେବି ଆଉ ତାକେ ଭଲ ଭାବେ ଭାଜିଦେବି। ଟିକେ ହାଲକା କଲର ଚେଞ୍ଜ ହେଇଯିବା ଆଉ ତାକେ ଆମେ ବାହାର କରିଦେମା। ଇନେ ଯଦି ଆପଣ ଲେସୁନ୍ ଅଦାକେ ଭାଜି କରି ନେବେ ନା, ତ ବହୁତ ଟେଷ୍ଟି ଲାଗବା ଆମର ଯେନ୍ ଚଟନି ବନାମା। ତ ଇନେ ଭଲ ଭାବେ ଭାଜି ଯାଇଛେ, ଗ୍ୟାସକେ ମୁଇଁ ବନ୍ଦ କରିଦେଇଛେ। ଗୋଟେ ଚାମଚରେ ଛାନି କରି ଏଥିରେ ଆଡ୍ କରିଦେମା। ତ ଇନେ ସବୁ ଦେଲା ପରେ ମୁଇଁ ଲାଷ୍ଟରେ ଦେଇଦେବି ସ୍ୱାଦ ଅନୁସାରେ ନୁନ୍। ନୁନ୍‌କେ ଇନେ ଦେଲା ପରେ ମୁଇଁ ତାକେ ଚିକନ କରି କରି ପିସି କରି ଆନି ଆସବି। ଆଉ ଇନେ ଦେଖିପାରୁଥିବେ, ମୁଇଁ ପିସି କରି ଆନି ଆଇଛେ, ଗୋଟେ ବାଉଲରେ ମୁଇଁ ତାକେ ବାହାର କରିଦେବି। ଆଉ କେତେ ବଢ଼ିଆ ଭାବେ ପିସି ହେଇଛେ ଆପଣ ଦେଖିପାରୁଥିବେ। ଏବେ ଆମେ ଚଟନି ଲାଗି ଗୋଟେ ଫୁଟନଟେ ରେଡି କର୍ମା। ତାର୍ ଲାଗି ମୁଇଁ ଗ୍ୟାସରେ ଗୋଟେ ବସେଇ ଦେଇଛେ ତଡ଼କା ପ୍ୟାନ୍‌ଟେ। ଆଉ ଏଥିରେ ମୁଇଁ ଆଡ୍ କରିଦେଇଛେ ରିଫାଇନ ତେଲ 1 ଚାମଚ। ସେଥିରେ ମୁଇଁ କଲା ସୋରଷୋ ଅଧା ଚାମଚ ଏଥିରେ ଆଡ୍ କରିଦେବି। ସୋରଷ ଯେତେବେଲେ ଭଲ୍ ଭାବେ ଫୁଟିଯିବା, ସେଥିରେ ଆମେ ଆଡ୍ କରିଦେମା ବିରି ଅଧା ଚାମଚ। ବିରିଟାକେ ଆପଣ ଜରୁର ଆଡ୍ କରବେ, ବହୁତ ବଢ଼ିଆ ଲାଗ୍ସି ଆମର ଫୁଟନରେ। ଯେତେବେଲେ ବିରି ଆଉ ସୋରଷ ଭଲ୍ ଭାବେ ଫୁଟିଯିବା, ସେଥିରେ ତିନିଟା ଶୁଖା ଲଙ୍କାକେ ମୁଇଁ ଏଥିରେ ଆଡ୍ କରିଦେବି। ଲାଷ୍ଟରେ ଆମେ ଭୁସଙ୍ଗ ପତ୍ର ଟିକେ ଦେଇଦେମା। ସେଟା ଭଲ୍ ଭାବେ ଫୁଟିଲା ବାଦ ମୁଇଁ ଇନେ ଗ୍ୟାସକେ ବନ୍ଦ କରିଦେଇଛେ। ଏବେ ମୁଇଁ ଫୁଟନଟାକେ ନେଇକରି ଚଟନି ଉପରେ ଦେଇଦେବି। ଆଉ ଇନେ ଆପଣ ଦେଖିପାରୁଥିବେ, ଆମର ଚଟନି ପୁରାପୁରି ରେଡି ହେଇଯାଇଛେ। ମୁଇଁ ତାକେ ଭଲ୍ ଭାବେ ଟିକେ ଇନେ ଗୋଲେଇ ଦେବି। ଆଉ ଇନେ ଦେଖିପାରୁଥିବେ, ଚଟନି ଆମର କେତେ ସୁନ୍ଦର ଦିଶୁଛେ, ଖାଇବା ଲାଗି ବି ବହୁତ ଟେଷ୍ଟି ଲାଗ୍ସି। ଆପଣ ଇତାକେ ଚକୁଲି ପିଠା ସାଙ୍ଗେ ବି ଖାଇ ପାରବେ, ୟା ତ ଆପଣ ଇତାକେ ଦୋସା ସାଙ୍ଗେ ବି ଖାଇ ପାରବେ, ବହୁତ ବଢ଼ିଆ ଲାଗବା। ତ ଇନେ ଆମର ଚଟନି ରେଡି ହେଇଯାଇଛେ। ଏବେ ଆମେ ଚଟନିଟାକେ ସାଇଡରେ ରଖିଦେମା ଆଉ ଆମେ ଦେଖିଦେମା ଆମର ଯେନ୍ ବେଟର ବନେଇଥିଲା ସେଟା ଫୁଲିଛେ କି ନି ଫୁଲି। ତ ଆପଣ ଇନେ ଦେଖିପାରୁଥିବେ, 6ରୁ 7 ଘଣ୍ଟା ପରେ ଆମର ଯେନ୍ ବେଟର ଅଛେ ସେଟା ବହୁତ ବଢ଼ିଆ ଭାବେ ଫୁଲି ଯାଇଛେ ଆଉ ପୁରାପୁରି ହାଲକା ହେଇଯାଇଛେ। ଆପଣ ଯେତେବେଲେ ବି ଚାଉଲଟାକେ ପିସବେ ନା, ତ ଆପଣ 6ରୁ 7 ଘଣ୍ଟା ଜରୁର ରଖିଦେବେ, ତାକି ଆମର ଯେନ୍ ଚାଉଲର ବେଟର ଅଛେ ସେଟା ବହୁତ ବଢ଼ିଆ ଭାବେ ଫୁଲିଯିବା ଆଉ ସେଟା ହାଲକା ହେଇଯିବା। ତାର୍ ପରେ ଆପଣ ସେଥିରେ ଚକୁଲି ବନାବେ, ସେଟା ବହୁତ ବଢ଼ିଆ ବନସି। ଆଉ ଇନେ ଆପଣ ଦେଖିପାରୁଥିବେ, ଆମର ବେଟରର କନସିଷ୍ଟେନ୍ସି ଟିକେ ମୋଟା ଲାଗୁଥିଲା, ତ ସେଥିରେ ମୁଇଁ 1 କପ୍ ଇନେ ପାଣି ଆଡ୍ କରିଦେଇଛେ। ଇନେ ପାଣିଟାକେ ଦେଇକରି ମୁଇଁ ତାକେ ଭଲ୍ ଭାବେ ଗୋଲେଇ ନେବି। ଆମେ ବେଟରର କନସିଷ୍ଟେନ୍ସିକେ ବେଶୀ ମୋଟା ନି କରୁଁ ନା ବେଶୀ ପତଲା ନି କରୁଁ। ଏବେ ଇନେ ମୁଇଁ ପାଣି ଦେଇକରି ଭଲ୍ ଭାବେ ତାକେ ଗୋଲେଇ ନେବି। ଆଉ ଇନେ ମୁଇଁ ଦେଖିପାରୁଥିବେ, ଭଲ୍ ଭାବେ ଗୋଲେଇ କରି ରେଡି କରିଦଉଛେ। ଭିଡିଓ ଯଦି ଭଲ୍ ଲାଗୁଥିବା ହେଲେ ସାଙ୍ଗମାନେ, ପ୍ଲିଜ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ତ ଇନେ ମୁଇଁ ବେଟରକେ ଭଲ୍ ଭାବେ ଗୋଲେଇ ଦେଇଛେଁ, ଆପଣ ଦେଖିପାରୁଥିବେ। ଏବେ ଏଥିରେ ସ୍ୱାଦ ଅନୁସାରେ ମୁଇଁ ନୁନ୍ ଆଡ୍ କରିଦେବି। ନୁନ୍‌କେ ଦେଇକରି ଭଲ୍ ଭାବେ ଆମେ ତାକେ ଗୋଲେଇ ନେମା। ତ ଇନେ ଦେଖିପାରୁଥିବେ, ମୁଇଁ ନୁନ୍‌କେ ଦେଇକରି ଭଲ୍ ଭାବେ ଗୋଲେଇ ଦଉଛେଁ। ଇନେ ନୁନ୍‌କେ ଦେଇକରି ମୁଇଁ ଭଲ୍ ଭାବେ ଗୋଲେଇ ଦେଇଛେଁ ଆଉ ବେଟରର କନସିଷ୍ଟେନ୍ସି ଆପଣ ଦେଖିପାରୁଥିବେ, ବେଶୀ ମୁଇଁ ପତଲା ନି କରି ନା ବେଶୀ ମୋଟା ବି ନି କରି। ଇନେ ଆମର ବେଟର ପୁରାପୁରି ରେଡି ହେଇଯାଇଛେ ଚକୁଲି ବନାବାର ଲାଗି। ତ ଏବେ ଆମେ ଯିମା ଗ୍ୟାସ୍ ଆଡ଼କେ ଆଉ ତାର୍ ଚକୁଲି ବନାମା। ତ ଇନେ ମୁଇଁ ଗ୍ୟାସରେ ଚଢ଼େଇ ଦେଇଛେଁ ଗୋଟେ ତାୱାଟେ। ତାୱାରେ ମୁଇଁ ତେଲ୍ ଆଡ୍ କରିଦେବି, ରିଫାଇନ ତେଲ୍ ଆଡ୍ କରବେ। ତ ଚାମୁଚରେ ମୁଇଁ ଆଡ୍ କରୁଛେଁ, ଅଧା ଚାମୁଚ ମୁଇଁ ଦଉଛେଁ, ତାକେ ଭଲ୍ ଭାବେ ଗ୍ରୀସ୍ କରିଦେବି। ଫାର୍ଷ୍ଟ ଯେତେବେଲେ ଆପଣ ତେଲଟାକେ ଦେବେ, ତାୱାର ସବୁଆଡ଼େ ଆପଣ ବୁଲେଇ ଦେବେ। ବୁଲେଇ ସାରିଲା ପରେ ମୁଇଁ ଇନେ ଏବେ ଟିସୁ ପେପରଟେ ନେବି। ଟିସୁ ପେପରରେ ମୁଇଁ ସବୁ ତେଲକେ ଭଲ୍ ଭାବେ ପୁଛି ନେବି। ଇ ଟାଇପର ଯଦି ଆପଣ କରବେ ନା, ଯେତେବେଲେ ଆପଣ ଚକୁଲି ପିଠାଟା ବନାବେ, ସେଟା ବହୁତ ବଢ଼ିଆ ଭାବେ ବାହାରି ଯିସି। ତ ଆପଣ ଜରୁର ଏନ୍ତା କରବେ। ଯଦି ଟିସୁ ପେପର ନି ଥିବା, ତ ଆପଣ କେନ୍ସି ବି କପଡ଼ାରେ ବି ଆପଣ ପୋଛି ପାରବେ। ଏବେ ବେଟରରୁ ମୁଇଁ ଦୁଇ ଡୁଆ ନେବି ଆଉ ତାୱାର ସେଣ୍ଟରରେ ମୁଇଁ ଆଡ୍ କରିଦେବି ଆଉ ହାଲକା ହାତରେ ତାକେ ବୁଲେଇ ଦେବି ଆଉ ରାଉଣ୍ଡ ସେପ୍ ଦେଇଦେବି। ଏବେ ଆମେ ତାକେ କଭର କରିଦେମା। କଭର କରିକି ଆମେ 30 ସେକେଣ୍ଡ ତାକେ ସିଝବାର୍ ଲାଗି ଛାଡ଼ିଦେମା। ଆପଣ ବେଶୀ ଟାଇମ ତାକେ ନି ସିଝାବେ। ଗ୍ଲାସର ଉପରୁ ଆପଣ ଦେଖିପାରୁଥିବେ, ଆମର ଚକୁଲି ପିଠା କେତେ ଜାଲିଦାର ବନୁଛେ। ଇନେ କଭର ଖୋଲିକରି ମୁଇଁ ଆପଣକେ ଦେଖଉଛେ। ଇନେ ଆମର ଗୋଟେ ଚକୁଲି ପିଠା ପୁରାପୁରି ରେଡି ହେଇଯାଇଛେ ଆଉ କେତେ ଜାଲିଦାର ବନିଛେ ଆପଣ ଦେଖିପାରୁଥିବେ। ବିନା ଆମର ସୁଜି, ବିନା ଦହି, ବିନା ସୋଢ଼ା, ବିନା ଇନୋରେ କେତେ ସୁନ୍ଦର ଆମର ଚକୁଲି ପିଠାଟା ବନିକରି ରେଡି ହେଇଯାଉଛି। ଏବେ ଆଉ ଥରେ ମୁଇଁ ତାୱାରେ ତେଲ୍ ଦେଇଦେବି, ତାକେ ଭଲ୍ ଭାବେ ଗ୍ରୀସ୍ କରିଦେବି ଆଉ ତାକେ ଗୋଟେ ଟିସୁ ପେପରରେ ମୁଇଁ ଭଲ୍ ଭାବେ ପୁଛିଦେବି। ମୁଇଁ ଯେନ୍ ପ୍ରୋସେସରେ ଆପଣକେ ବତଉଛେଁ, ସେଇ ପ୍ରୋସେସରେ ଯଦି ଆପଣ ଇ ଟାଇପର କରବେ ନା, ଦେଖବେ ଆପଣଙ୍କର ଚକୁଲି ପିଠା ବି ବହୁତ ବଢ଼ିଆ ବନବା। ଏବେ ମୁଇଁ ବେଟରରୁ ଦୁଇ ଡୁଆ ସେଣ୍ଟରରେ ଆଡ୍ କରିଦେବି ତାୱାର, ଆଉ ତାକେ ହାଲକା ହାତରେ ମୁଇଁ ରାଉଣ୍ଡ ସେପ୍ ଦେଇଦେବି। ଏଇନେ ଆପଣ ଦେଖିପାରୁଥିବେ, ଏବେରୁ କଣା କଣା ଷ୍ଟାର୍ଟ ହେଇଗଲାନ। ମୁଇଁ ତାକେ କଭର କରିଦେବି ଆଉ 30 ସେକେଣ୍ଡ ଆମେ ତାକେ ସିଝାବାର୍ ଲାଗି ଛାଡ଼ିଦେମା। ଇନେ 30 ସେକେଣ୍ଡ ହେଲା ପରେ ମୁଇଁ କଭର ଖୋଲିକରି ଆପଣକେ ଦେଖଉଛେଁ। ଇନେ ଦେଖିପାରୁଥିବେ, ସେକେଣ୍ଡ ପିଠା ବି ଆମର ବହୁତ ବଢ଼ିଆ ଭାବେ ବନି ଯାଇଛେ। କେତେ ଜାଲିଦାର ବନିଛେ ଆପଣ ଦେଖିପାରୁଥିବେ ଭିଡିଓରେ। ଏବେ ମୁଇଁ ତାକେ କାଢ଼ିଦେବି ଆଉ ଇନେ ଦେଖିପାରୁଥିବେ, ମୁଇଁ ସବୁ ପିଠା ବନେଇକରି ରେଡି କରିଦେଇଛେଁ। ଆଉ ଇନେ ଦେଖିପାରୁଥିବେ, କେତେ ସଫ୍ଟ ବନିଛେ ଆମର ପିଠା। ତ ଇନେ ସବୁ ପିଠା ରେଡି ହେଇଯାଇଛେ। ଚକୁଲି ପିଠା ତ ଆପଣ ବହୁତ ଥର ବନେଇକରି ଖାଇଥିବେ, ଥରେ ଇ ପ୍ରୋସେସରେ ଆପଣ ବନେଇକରି ଦେଖବେ, ବହୁତ କମ ଟାଇମରେ ବନେଇକରି ରେଡି ହେଇଯିସି ଆଉ ବହୁତ ବଢ଼ିଆ ଭାବେ ବି ବନସି। ଆପଣକେ ନା ତ ସୁଜିର ଦରକାର ପଡ଼ବା, ନା ତ ଚୁଡ଼ାର ଦରକାର ପଡ଼ବା। ଇ ଚକୁଲି ପିଠାଟା ବିନା ସୋଢ଼ା, ବିନା ଇନୋରେ ଏତେ ସଫ୍ଟ ଆଉ ସୁଆଦିଆ ବନବା ନା, ଆପଣ ଯଦି ବନେଇକରି ଖାଏବେ ନା, ତ ଆପଣ ଜାନି ପାରବେ। ତ ଇନେ ଦେଖି ପାରୁଥିବେ କେତେ ସଫ୍ଟ ହେଇଛେ ଆମର୍ ଚକୁଲି ପିଠାଟା। ଇନେ ଚକୁଲି ପିଠାକେ ଚଟନି ସାଙ୍ଗେ ସର୍ଭ କରିଦେଇଛେଁ ଆଉ ଆଜିର ରେସିପି ସରିଯାଇଛେ। ଆଶା କରୁଛେଁ ଆଜିର ରେସିପି ଆପଣକେ ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ତ ଆଜି ରହେଲି, ଫେର୍ ମିଲମା ଗୋଟେ ନୂଆ ଭିଡିଓ ସାଙ୍ଗେ। ରହେଲି, ବାଏ ବାଏ।